ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ଇଟା ବୁଧବାର ଦିନର୍ ଭିଡିଓ ଏ, ଗଲା ଭିଡିଓଟା ମଙ୍ଗଳବାର ଦିନର୍ ଥିଲା, ଗଲତି ସେ ମୁଇଁ ବୁଧବାର କହିଦେଇଥିଲି। ଦେଖୁନ୍, ସୁଜିର ହଲୁଆ ତୁଷାରକେ ଟିଫିନ୍ ଦେଇଦେଲି, ସୁଜି ଉପମା ବନେଇକରି ତୁଷାର ଡେଡିକେ ଦେଇଦେଲି ନାସ୍ତା। ଏଟା ଖାଇକରି ସେମାନେ ଗଲେନ ଦୁକାନ, ତୁଷାର ଗଲାନ ପଢ଼ି। ଆଉ ଇଟା ମୁଇଁ ଗାଧି ବୁଡ଼ି କରି ଆସିକରି ଇଟା ରେଡି ହେଉଛେଁ। କ୍ରିମ୍ ପାଉଡର ଟିକେ ଲଗେଇଦେଲି ନର୍ମାଲି, ବେଶୀ ମେକଅପ୍ ହେବାର୍ ଲାଗି ମତେ ଭଲ୍ ନାଇଁ ଲାଗେ। ସିମ୍ପଲ୍ ଜଷ୍ଟ କ୍ରିମ୍ ପାଉଡର ଟିକେ, ଲିପଷ୍ଟିକ୍, ସିନ୍ଦୁର ଟିକେ ଏତ୍କି ଲଗାସି। ଏଟା ଲଗେଇଦେଲି। ଆଉ ଦେଖୁନ୍, ଇଟା ବଜୁଥିବା 10। ଆଉ ଲାଡୁକେ ଇଟା ରେଡି କରିଦଉଛେଁ। ଗାଧି କରି ସେ ବି ଆସ୍ଲାନ, ଏକା ସାଙ୍ଗେ ଦୁହି ଜନେ ଗାଧି କରି ଆଏସୁଁ। ଆଉ ଇଟା ତାକେ ବି କ୍ରିମ୍ ପାଉଡର ଟିକେ ଲଗେଇ ଦଉଛେଁ। ଆଉ ଦେଖୁନ୍, ଇଟା ଏଛେନ୍କା ଖାଏମୁ ଆମେ ନାସ୍ତା ଦୁହି ଜନେ। ଫ୍ରେଣ୍ଡସ୍, ଦେଖୁନ୍, ଇଟା ଆମର୍ ଦୁହି ଜଣକର୍ ନାସ୍ତା। ଇଟା ସୁଜି ଉପମା ସକାଲେ ଯେନ୍ ବନେଇଥିଲି, ଇଟା ମୋରଟା। ଆଉ ଇଟା ଲାଡୁ ଟୋଷ୍ଟ ବିସ୍କୁଟ ଖାଏବା। ଇଟା ବସିଛେ, ଏଛେନ୍ ତାକେ ମୋବାଇଲ୍ ଟିକେ ଦେମି ବେଲେ ସେ ଖାଏବା ମୋବାଇଲ୍ ଦେଖି ଦେଖି କରି। ଆଉ ଇଟା ଦେଖୁନ୍, ନାସ୍ତା ନାସ୍ତି କରି ସାରଲୁ। ଆଉ ଇଟା ରନ୍ଧା ଘରକେ ଆଇଲିନ, ଇଟା ଭାତ୍ ବସେଇ ଦେଇଛେଁ, ଦାଏଲ୍ଟା ବସେଇ ଦେଇଥିଲି, ଦାଏଲ୍ଟା ହେଇଯାଇଥିଲା। ତ ଇଟା ଦାଏଲ୍କେ ପରଝି ଦଉଛେଁ। ଦେଖୁନ୍, ଇଟା ଦାଏଲ୍କେ ଏଛେନ୍ ପରଝି ଦେମି, ତାପରେ ଆଜକା ବନାମି ଚିକେନ୍। ଏଟା ଚିକେନ୍ କେଜେ ଆନିକରି ତୁଷାର ଡେଡି ଏଟା ଦେଇ ଦେଇଥିଲେ ଆଉ ଯାଇଥିଲେ ଦୁକାନକେ। ଆଉ ଦେଖୁନ୍, ଇଟା ଚିକେନ୍ ଇଟା ଏବେ ଧୁଇବାର୍ ଲାଗି ବାହାର କଲିନ। ଆଉ ଇଟା କେଜେ ଚିକେନ୍ ଏ, ଏଟା ଥରେରେ ଆମେ ନାଇଁ ଖାଉଁ କହୁନ୍ ତ, ଏଟା ରାତି ବି ଖାଏମୁ ଆଉ ଏଛେନ୍ ବି, ହେଥିର୍ ଲାଗି। ଏଟା ଦେଖୁନ୍, ଜିରା, ଲେସୁନ୍, ଗୋଟ୍ ମରିଚ୍ ଆଉ ଜାବିତ୍ରୀ ଆଉ ବଡ଼୍ ଇଲାଇଚି ଗୁଟେ ଆଉ ଗୁଟେ ଶୁଖା ମିର୍ଚା ନେମି ଆଉ ଅଦା କରି ଦେଇ ଦେଇଛେଁ ମସଲା। ଆଉ ମସଲାଟା ଟିକେ ତାର୍ ହିସାବେ ଦେବ ବେଲେ ଠିକ୍ ଲାଗ୍ସି। କେନ୍ ଥର ଘାଏ ଘାଏ ମୋରଟା ଟିକେ ବେଶୀ ହେଇଯାଏସି ଗରମ ମସଲାଟା, ବେଲେ ଟେଷ୍ଟ ନାଇଁ ଲାଗେ। ମସଲାର ତାର୍ ହିସାବଟା ଘାଏ ଘାଏ ଗଡ଼ବଡ଼େଇ ଯାଏସି। ତ ଟିକେ ବାଗିର୍ ହେଥି ପିଆଜ ଦେଇଦେମି ଆଉ ଏଟା ମସଲାକେ ବାଟିଦେମି। ଆଉ ପାଉଡର ବାଲା ମସଲା ମୁଇଁ ୟୁଜ୍ ନାଇଁ କରେ ଏନ୍ତା ଚିକେନରେ, ଏନ୍ତା କଞ୍ଚା ମସଲା ବାଟଲାଟା ହିଁ ୟୁଜ୍ କରସି। କାଁଜର ପାଉଡର ବାଲା ମସଲାରଟା ତୁଷାର ଡେଡି ବିଲକୁଲ ପସନ୍ଦ ନାଇଁ କରନ୍। ତ ଇଟା ଦେଖୁନ୍, ମୋର୍ ମସଲା ବାଟି କରି ରେଡି ହେଇଗଲାନ। ଏଟା ତେଲ୍ ବସେଇ ଦେଇଥିଲି, ଇଆଡ଼େ କଢ଼େଇ ଗରମ ହଉଥିଲା, ଇଆଡ଼େ ଗ୍ରାଇଣ୍ଡରରେ ମସଲାକେ ଏଟା ବାଟି ଦଉଥିଲି। ଆଉ ଦେଖୁନ୍, ଇଟା ପିଆଜ ଏତ୍କି କାଟିଛେଁ, ଏଟା ପାଏ ବାଗିର୍ ହେବା କହୁନ୍ ତ, କେଜେ ଚିକେନରେ ପାଏ ବାଗିର୍ ପିଆଜ ଦେବେ, ନାହେଲେ 300 ଗ୍ରାମ ଦେଲେ ବି ଚଲବା। ଆଉ ବେଶୀ ପିଆଜ ଦେଲେ ବି ମିଠା ଲାଗ୍ସି। ଆଉ ଦେଖୁନ୍, ଏଟା ପିଆଜକେ ଭାଜି ଦଉଛେଁ। ଆଉ ଇଆଡ଼େ ଭାତଟା ହେଲାନ କିନି କହିକରି ଟିକେ ଚେକ୍ କରୁଥିଲି, ଭାତଟା ହେଇଗଲାନ। ପିଆଜଟା ଭୁଞ୍ଜି ହଉଥାଉ, ଆଉ ଭାତକେ ଟିକେ ମୁଇଁ ଗାଲି ଦେସି। ଆଉ ଇଟା ଦେଖୁନ୍, ଭାତ ଗାଲି କରି ଆନିକରି ଇନ ରଖିଦେଇଛେଁ। ଫେର୍ ଟିକେ ଗ୍ୟାସ୍ ଲଗେଇଦେମି, କାଁଜର କି ତଲେ ଟିକେ ପାନି ପାନି ରହିଯାଏସି ବେଲେ ଭଲ୍ ନାଇଁ ଲାଗେ, ସେଥିର୍ ଲାଗି। ତ ଇଆଡ଼େ ପିଆଜଟା ଇଟା ଭାଜି ହଉଛେ। ଆଉ ଲାଡୁ ମତେ କିଲ୍ଲଉଛେ, ଇଆଡ଼େ ଘରେ ଅଛେ ସେ, ମମ୍ମି ମମ୍ମି କହିକରି କିଲ୍ଲଉଛେ, ତାକେ ଟିକେ ଆନମି ଯାଏସି। ଏ ଦେଖୁନ୍, ଆନଲିନ ଲାଡୁକେ। ଆଉ ମୋବାଇଲକେ ଟିକେ ଦେଖ୍ କହିଲି ଯେ ହେଟା ହାଏ ବାଏ କଲାନ, ଫେର୍ ଷ୍ଟାର୍ଟ ହେଇଗଲାନ ତାର୍। ଆଉ ଟିକେ ତାକେ କହୁଥିଲି ମୁଇଁ, ଟିକେ ରାନ୍ଧି ଲାଗବୁ କାଁ, ଟିକେ ଛି ତ କହୁଥିଲି ଯେ ପାତିଆଟା ଟିକେ ଛିଲା ଆଉ କଢ଼େଇକେ ଛି କହୁଥିଲି ଯେ ନୋ ନୋ କହୁଥିଲା। ହେଟା ଚଟା କହୁଥାଏ ମତେ। ସବୁ ଜାନଲାନ, ନାଇଁ ଛିଏ ବିଲକୁଲ, ଛି କହେଲେ ବି ନାଇଁ ଛିଏ। ଏଟା ଦେଖୁନ୍, ଆଉ ଦୁହି ମା ଝି ଆମେ ରାନ୍ଧୁଛୁଁ ଆଜକା ଚିକେନ୍। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ମସଲାଟା ମୋର୍ କଷି ହେଇଗଲାନ। ଇଟା ଯେନ୍ ବାଟିଥିଲି ମସଲାକେ ଦେଇ ଦଉଛେଁ ଏଥି। ପିଆଜଟା ଟିକେ ଲାଲ୍ ହେଲା, ତାପରେ ଏଟା ମସଲାଟା ବାଟିଥିଲିଟାକେ ଦେଇଦେଲି। ଆଉ ଗ୍ରାଇଣ୍ଡରରେ ଟିକେ ଯେନ୍ ଲଟକି ଥିଲାଟାକେ ଧୁଇ କରି ଟିକେ ଦେଇ ଦଉଛେଁ। ଗ୍ରାଇଣ୍ଡରରେ ତ ଟିକେ ଲଟକି ଥିସି ହେଟା। କାଇଁ ୱେଷ୍ଟ କରମି କହେଲି, ଆଉ ଏଟା ଧୁଇ ଧୁଆ କରି ଦେଇ ଦଉଥିଲି, ଦେଖୁନ୍ ଇଟା। ଆଉ ଆଜକା ତ ଆମର୍ ସମ୍ବଲପୁରେ କେତେ ଖରା କରୁଛେ, ଆପଣକର୍ ଆଡ଼େ ଖରା କରୁଛେ କି ନାଇଁ କରବାର୍ ଯେ ବତାବେ, କି ପାନି ବର୍ଷୁଛେ ଯେ। ଆଜକା ଦୁକାନ ଯିମୁ କହୁଥିଲୁ ବେଲେ ଏଟା ତୁଷାର ଡେଡି ମନା କଲେ ଫେର୍, ଥେଇଦେ ଛୁଆକେ, ଖରାରେ ଗରମରେ କେତେ ଆନବୁ କହେଲେ ଆଉ ନାୟା କହେଲେ ବେଲେ ହେଟା ନାଇଁ ଗଲୁ। ତ ଦେଖୁନ୍, ଇଆଡ଼େ ମୋର୍ ମସଲାଟା କଷି ହେଲାନ ଟିକେ, ତ ଏଛେନ୍ ଦେଇ ଦଉଛେଁ ମୁଇଁ ହଲ୍ଦି ଆଉ କଲର୍ ମିର୍ଚା ଟିକେ ଦେଇଦେଲି ଇଟା। ଆଉ ଏଥି ଆଉ ଟିକେ ବାଗିର୍ ପାଏନ୍ ଦେଇଦେମି। ଆଉ ଟିକେ ମସଲାକେ ତଲେ ନା ଲଟକି, ହେଥିର୍ ଲାଗି ଟିକେ ପାଏନ୍ ଟିକେ ଦେଇଦେଲି। ଆଉ ଏଛେନ୍ ଚିକେନ୍‌କେ ଧୁଇ କରି ରଖିଥିଲି ଇଟା, ହେଥି ଦେଇ ଦଉଛେଁ। ଦେଖୁନ୍, ଝପେଇ ଦଉଛେଁ। ଆଉ ଇଟା ଟିକେ ପାନି ବାହାରବାର୍ ତକ୍ ମସଲାକେ କଷି କରି ଏଥି ପାନି ବାହାରବାର୍ ତକ୍ ଟିକେ ଏନ୍ତା କଷମି। ଏଥି ନୁନ୍ ଏଛେନ୍ ନାଇଁ ଦିଏଁ, ତୁରନ୍ତ ନୁନ୍ ଦେଲେ ପାନି ବାହାରି ଯାଏସି ଆଉ ପାନିଚିଆ ଲାଗ୍ସି। ତ ଟିକେ କଷବେ। ତ ଏଇଟା ଲାଡୁ ବେଡରୁମ୍ ଥିଲା ଯେ ଏଛେନ୍ ମମି ମମି କହି ଡାକୁଥିଲା ବେଲେ ତାକେ ଏଟା ଆନି ଯାଇଥିଲି, ଆନିକରି ଏଇଟା ବସାଲିନ। ଏନ ବସିଛେ ଦେଖୁନ୍। ରନ୍ଧା ଘରେ ତାକେ କାଁଜର୍ କି ନା ରଖେଁ, ଏତେବେଲେ ସକାଲେ ବେଶୀ ଗରମ୍ ଲାଗ୍ସି ତ ନା ରହେ, ପଙ୍ଖାଟା ନା ଚଲାଏ ହେଥିଲାଗି। ତ ପଙ୍ଖା ଚଲାଲେ ଗ୍ୟାସ୍ଟା ଲିଭି ଯାଏସି। ତ ଦେଖୁନ୍, ଇଟା କଷି ହେଲାନ ଚିକେନଟା। ଏଛେନ୍ ମୁଇଁ ଦେଇ ଦଉଛେଁ ଏଥି ନୁନ୍। ନୁନ୍ ଦେଇକରି ଇଟା ଟିକେ ସ୍ଲୋ କରିଦେମି ଆଉ ଟିକେ ଲାଗ୍ବା 10-15 ମିନିଟ୍। ଆଉ ଇଟା ଲାଡୁକେ ପାଇ କରିଛେଁ, ଆଉ ତାକେ ଛିବୁ କାଁ କଢ଼େଇକେ କହୁଥିଲି ବେଲେ ନାଇଁ ନାଇଁ, ନୋ ନୋ କରୁଥିଲା। ଆଉ ଏଟା ମୋର୍ ସାଙ୍ଗେ ଲାଡ଼ ଗେଲ ହେଉଛେ। ତ ଦେଖୁନ୍, ଇଟା ଫାଇନାଲି ହେଇଗଲା ମୋର୍ ଚିକେନ୍। ଏତ୍କି ବତରେ ରଖ୍ସୁଁ ଆମେ। ଆଉ ଦେଖୁନ୍, ଇଟା ଲାଡୁକେ ଟିକେ ବାହାରକେ, ଗେଟ୍ ଖୁଲି ଯାଇଥିଲୁ, ତ ଇଟା ମୋର୍ ସାଙ୍ଗେ ସାଙ୍ଗେ ପଲେଇଥିଲା। ତ ଇଟା ଚିକେନ୍ ହେଲାନ, ଦାଏଲ୍ ଭାତ୍ ଆଉ ଟମାଟର୍ ଚଟନି। ତ ତୁଷାର ସ୍କୁଲ୍ ନୁ ନୁହେଁ ଆସେ। ତ ଇଟା ଲାଡୁକେ ମୁଇଁ ଖାନା ଦେଇ ଦଉଛେଁ। ଟିଭି ଚଲେଇ ଦେଇଥିଲି, ମୋଟୁ ପତଲୁ ଏଟା ଦେଖୁଥିଲା, ଆଉ ମୋଟୁ ପତଲୁକେ ଏଟା ବାଏ ବାଏ କରୁଥାଏ ଆଉ ଖାଉଥିଲା। ଚିକେନ୍ ଧରିଛେ ହାତେ ଦେଖୁନ୍। ଗୁଟେ ମିର୍ଚା ଦେଇ ଦେଇଥିଲି, ନାଇଁ ଦେବାର୍ ଥିଲା, ତ ରାଗ୍ ଲାଗୁଥିଲା, ତଥାପି ସେ ସୁସ୍କି ସୁସ୍କି କରି ଖାଇ ଦଉଥିଲା। ଆଉ ପୁରା ଆଖି ପାନି ଢଲ୍ ଢଲ୍ ହେଇ ଯାଉଥିଲା ତାର୍ ଖାଉଥିଲା ଯେ, ତରା ତରା ହେଇଯାଇଥିଲା ନ, ଫିର୍ ବି ଖାଉଥିଲା, ତାକେ ଭଲ୍ ଲାଗୁଥିଲା। ଆଉ କେଭେ ବଲାନେ ଏଥର ମିର୍ଚା ନାଇଁ ଦିଏଁ, ଛୁଆଟା ଖାଉଛେ, ମୁଇଁ ଖାଇବା କି ନି କହିକିରି କି ଜାନେ କହିଲି, ଆଉ ଏଟା ନାଇଁ ଦେଇଥିଲି। ଅଲଗା ଥର ବନାଲେ ଏତେ, ଦେଖୁନ୍, ଆଖିର୍ ପାନି ତାର୍ ଢଲ୍ ଢଲ୍ ହେଇଗଲାନ। ଅଲଗା ଥର ବନାଲେ ତ ଖାଏ ନାଇଁ, ସେଥିର୍ ଲାଗି ଏଟା ଦେଇ ଦେଇଥିଲି ଗୁଟେ ନ ମିର୍ଚା। ତ ଏଟା ଲାଡୁ ରାନୀ ଆମର୍ ଖାଇ ସାରବା। ଏଛେନ୍ ତୁଷାର ଆସ୍ବା ସ୍କୁଲ୍ ନୁ, ଏଟା 1:30 ବଜବା, ଏଛେନ୍ 1 ବଜିକରି 15 ମିନିଟ୍ ହଉଛେ। ତ ଦେଖୁନ୍, ଏଟା ତୁଷାର ଆସିଗଲାନ, ଏଟା 2 ବଜଲାନ। ଖାନା ପିନା ଏଟା ବାହାର କରଲିନ ତୁଷାର ଡେଡି ଲାଗି। ଦେଖୁନ୍, ଚିକେନ୍, ଟମାଟର ଚଟନି ଆଉ ପାପଡ଼ ଆଉ ଦାଏଲ୍ ଭାତ୍। ଆଉ ଏଟା ସନ୍ଧ୍ୟାର ଟାଇମ୍ ଏ, ବୁଲି ଏଟା ରୋଡ୍ ଆଡ଼କେ ଟିକେ ନିନିକେ ଆମର୍ ଏଟା ବୁଲେଇ ନେଇଥିଲି। ଆଉ ଦେଖୁନ୍, ଆସିକରି ଏଟା ସେରେଲାକ୍ସ ଖୁଆଉଛେଁ। ଏଟା ମୋବାଇଲ୍‌କେ ଦେଖିକରି ସେରେଲାକ୍ସ ଖାଉଛେ ଲାଡୁ। ସେଥି ଟୋଷ୍ଟ ଗୁଟେ ଦେଇଦେସି ଆଉ ବିସ୍କୁଟ ଗୁଟେ ଆଉ ସେରେଲାକ୍ସକେ ଟିକେ ଗରମ ପାନିରେ ବନେଇ କରି ଏନ୍ତା ଖୁଆସି, ଏଟା ଖାଏସି ସନ୍ଧ୍ୟା ବେଲେ। ଆଉ ତୁଷାର ଏଟା ଭିଡିଓ ବନଉଛେ, ଦର୍ପଣରେ ପୁରା ଦେଖୁଛେ ଗୋଦରେଜର। ଏଟା ଦେଖୁନ୍, ଲାଡୁ ମୋବାଇଲ୍ ଥି ତାକେ ଭୁର୍ତେଇ କରି ଖୁଅଉଛେଁ। ନହେଲେ ଏଇଟା ଟିକେ ମିଠା ଜିନିଷ୍ କେ ହେତେ ପସନ୍ଦ ନାଇଁ କରେ, ତ ଖାଇବାର ଟିକେ ପସନ୍ଦ ନାଇଁ କରେ ବେଶୀ। ତ ଏଟା ଭୁର୍ତେଇ ଭୁର୍ତ୍ତା କରି ଖୁଆଲି, ଖୁଏଇ ଖୁଆ ସାଇଲି। ଛୁଆମାନେ ଏଟା ତାକର୍, ତୁଷାର ତ ତାର୍ ହୋମୱାର୍କ ଲେଖି ସାରଲା, ନିନିକେ ବି ଟିକେ ପଢ଼େଇ ସାରଲି। ଆଉ ଇଟା ଆଇରନ୍ ଟିକେ ମାରିଦେସି କହେଲି। ଆଉ ସକାଲେ ବି ଟାଇମ୍ ନାଇଁ ହେବାର୍ ମାରବାର୍ ଲାଗି। ତ କେତେ କପଡ଼ା ଅଛେ, ଏଟା ଚାର୍ ପାଞ୍ଚଟାକେ ବାହାର କରିଛେଁ, ଏତ୍କି ତ ପହେଲା ମାରସି, ତାପରେ ଫେର୍ ବାହାର କରମି ନ କହେଲି। ଆଉ ତେଥର ଏଟା ଲାଡୁ ପଲେଇଛେ ଦେଖିକରି, ସେ ବି କରି ଲାଗତା। ତ ଛି ଦେଖ ତ ଟିକେ କହିକରି କହୁଥିଲି ବେଲେ ନୋ ନୋ କରୁଥାଏ ଏଟା। ଆଉ ବସ୍ମି କହେଲା, ଏଟା ବସିଥିଲା ଆଉ ଫେର୍ ଉତରି ଗଲାନ ମୋର୍ ପାଖେ। ଆଉ ଏଟା ସେ ବି ଛି ଦେଖୁଛେ ଟିକେ, ଚଟ୍ କରୁଛେ କି ନାଇଁ କରବାର୍ କହିକରି। ଆଉ ଆଇରନ୍ ମାରବାର୍ଟା ତ ବସିକରି ମତେ ବହୁତ ମୁସ୍କିଲ୍ ଲାଗ୍ସି, ଫିର୍ ବି ମାରିଦେସି। ଆଉ ନାଇଁ ମାରିକରି କାହିଁ ଯିବ ନାଇଁ କେଁ? ତ ଦେଖୁନ୍, ଇଟା ମାରୁଛେଁ। ଇଟା ପ୍ୟାଣ୍ଟକେ ଗୁଟେ ଆଇରନ୍ କରି ସାରଲି, ଆଉ ଏଛେନ୍ ସାର୍ଟକେ କରିଦେମି। ତ ଇଟା ରାତି 8 ବଜେ ଆଡ଼େ ଆଏ, ଆଉ ଘଣ୍ଟେ 9 ବଜେ ତକ୍ ଏଛେନ୍ ଆଇରନ୍ କରିଦେସି। ତାପରେ ଆଜକା ତ ରନ୍ଧା ବଢ଼ା ନାଇଁ ଲାଗି, ଚିକେନ୍ ଅଛେ ସକାଲର୍, ହେଟା ଅଛେ, ଆଉ ଭାତ୍ ବି ରଖିଦେଇଛେଁ। ଆଉ ରନ୍ଧା ରନ୍ଧି ନାଇଁ ଲାଗି ଏଛେନ୍କା, ହେଟାକେ ନ ଖାଇଦେମୁ। ମତେ ତ ଭୋକ୍ ନାଇଁ ଲାଗବାର୍, ଖାଇବାର୍ ଇଚ୍ଛା ନାଇଁ ଲାଗବାର୍। ଖାଇଲେ ଖାଏମି, ନାଇଁ ହେଲେ ନାଇଁ ବି ଖାଏଁ। ତୁଷାର ଡେଡି ଆଇଲେ ଖାଏବି। ଆଉ ଦେଖୁନ୍, ଭାବୁଥିଲି ଆଜକା ଆଇରନ୍ ନାଇଁ ମାରେଁ କହିକରି ଯେ, କେଭେ ତ ଟାଇମ୍ ହିଁ ନାଇଁ ହେବାର୍। ସକାଲେ ବି କାମ୍ ଆଉ ସନ୍ଧ୍ୟାରେ ବି ସବୁବେଲେ ଟାଇମ୍ ହିଁ ନାଇଁ ହେବାର୍। କେତେବେଲେ ବେଲେ କପଡ଼ା ମାନେ ରହିଯାଉଛେ ଡେଲି ଡେଲି, ତ ହେଥିର୍ଲାଗି ମାରିଦେସି କହେଲି। ତ ନିନିକେ ଦେଖୁନ୍, କେନ୍ତା ଖରତଲକେ ଢୁକି ଯାଉଛେ ଆଉ ଖେଲୁଛେ। ତ ଡର୍ ଲାଗ୍ସି ଘାଏ ଘାଏ ଛି ଦେବା କାଏଁ କହିକରି, ହେଥିର୍ଲାଗି ନିନି ଚେତୁଥିଲେ ନାଇଁ ମାରେ କହେସି। ଲେକିନ୍ ଆଜକା କେନ୍ତା କରବା କିଜାନେ କହେଲି, ହେଟା ଦେଖଲି ବେଲେ ଡରଲା, ନାଇଁ ଛିବାର୍। ତ ଚୋର୍‌ଟା କହିକରି ହେଟା ଡରେଇ ଦେଲି ବେଲେ ଡରିଗଲା। ତ ତାର୍ ପାନି ବୁତଲକେ ଧରିକରି ହେଲେ ଖେଲୁଛେ। ଆଉ ଦେଖୁନ୍, ଆଉ ଏଟା ସାର୍ଟ ଗୁଟେଟା ଘାଏ ଘାଏ ନାଇଁ ସରବାର୍ ରେ ବା କେତେବେଲେ। ଆଉ ଇଆଡ଼େ ଆସିକରି ଯେ ନିନି ମତେ ପାଇକର, ପାଇକର କରୁଛେ। ଆଉ ତୁଷାର ହେଟା ଲେଜର୍ ଲାଇଟ୍‌କେ ମାରୁଥିଲା ବେଲେ ହେଟା ଦେଖିକରି ନିନି ଖେଲୁଥିଲା। ପହେଲା ତୁଷାର ଟ୍ୟୁସନ୍‌କେ ଦୁକାନ ପାଖେ ପଢୁଥିଲା, ତ ନିନି हमर ଏକଲା ହେଇଯାଉଥିଲା, ବୋର୍ ହେଇଯାଉଥିଲା। ଏଛେନ୍ ତୁଷାର हमर ଯେନ ରହୁଛୁଁ ହେନୁ, ଘର୍ ପାଖେ ପଢୁଛେ ଟ୍ୟୁସନ୍‌କେ, ତ ହେଥିର୍ ଲାଗି ଦୁଇ ଛୁଆ ହେଟା ଖେଲୁଥିସନ୍। ଆଉ ଛୁଆମାନକର୍ ସାଙ୍ଗେ ମୋର୍ ବି ଟାଇମ୍ କେନ୍ତା କରି ପଲେଇ ଯାଏସି ଯେ ଜଣା ହିଁ ନାଇଁ ପଡ଼େ। ଆଉ ଛୁଆମାନକୁ ସମ୍ଭଲେଇ କରି ଘରର ସବୁ କାମ୍ କରି କରି କେତେବେଲେ ଟାଇମ୍ ପଲେଇ ଯାଏସି ଯେ ବିଲକୁଲ ଜଣା ନାଇଁ ପଡ଼େ। ତ ଆଜିର ଭିଡିଓଟା ଯଦି ଭଲ୍ ଲାଗ୍‌ବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଭିଡିଓଟା କେନୁ ଦେଖୁଛନ୍ ଯେ କମେଣ୍ଟ କରି କରି ବତାବେ। ତ ଇଟା ବାହାରକେ ପଲେଇ ଆଇଲାନ ନିନି। ଦେଖୁନ୍, ଆଉ କୁକୁର ଗୁଟେ ପଲେଇଥିଲା ଯେ ତାକେ ବିସ୍କୁଟ ଆନିକରି ଦେଉଛି, ଆଉ ତାକେ ବହୁତ ସତ୍ ଲାଗୁଛି ବିସ୍କୁଟ ଏଟା ଖୁଆଉଛି ଯେ। ଆଉ ଗୁଟେ ନେଇଯା କହିକରି ଏଟା ଦଉଥିଲି ବେଲେ ଆଉ ଦଉଥିଲା। କାହାକେ ତ ଡରେ ନାଇଁ ରେ ବୁଆ, ପୁରା ନିଡରି ଏ। କୁକୁର, ବିଲେଇ, ଗାଏ ଯାହାକେ ଦେଖବା, ଏଟା ଖାନା ଦେମି କହେସି ଆଉ ଯା ଯା କହିକରି ଖେଦସି ବି। ଏଟା ଦେଖୁନ୍, ବାହାରକେ ଏଟା ଆସିକରି हमर ବସିଛେ ମହାରାନୀ, କେନ୍ତା ପୁରା ମହାରାନୀ ମାନକର୍ ବାଗିର୍ ବସିଛେ। ଆଉ ଇଆଡ଼େ ମୋବାଇଲ ଦେଖଲା କି ହାୟ କହେବାର୍ ତା ଷ୍ଟାର୍ଟ ହେଇଯାଏସି। ଦେଖୁନ୍ କେନ୍ତା କରୁଛେ ଯେ। ଯାଉଛେଁ ଭାତ୍ ଟିକେ ଆନିକରି ଦେଇଦେସି, ଆଉ ଟିକେ ଖାଇଦେବା, ବିଚରାର ପେଟ୍ ହେଲେ ଭରିଯିବା। ଆଉ ଦେଖୁନ୍, ଇଟା ଆଜକା ଏତ୍କି ଆଇରନ୍ ମାରିଛେଁ, ଆଉ ଇଟା ଲାଡୁ हमର ରାତି ଇଟା ଲଡୁ।